ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ହି ବଢ଼ିଆ ଥିବେ। ଆମେ ବି ବହୁତ ବଢ଼ିଆ ଅଛୁଁ ଆଉ ବହୁତ ସାରା ଏନ୍ଜୟ କରୁଛୁଁ। ଆଉ ଆମର୍ ବ୍ଲଗିଂ ଦେଖିକରି ଆଶା କରୁଛେଁ ଆପଣମାନେ ବି ଏନ୍ଜୟ କରୁଥିବେ। ତ ଦେଖୁନ୍, ଏଟା ଟିକେ ଆଉ ଜଷ୍ଟ ବତେଇ ଦଉଛେଁ ଆପଣମାନଙ୍କୁ, କାଏଁ କି ବହୁତ ହି କ୍ଲିଅର୍ ଭିଡିଓଟା ମିଲଲା ମତେ, ଯେନ୍ତିକି ମା ବହୁତ ହି ବଢ଼ିଆ ଦିଶୁଥିଲା। ଆଉ ଯେନ୍ଟା କହେସନ୍ ନେ, ମୋର୍ ବେଟିକେ ନଜର୍ ନା ଲାଗେ, ମୋର୍ ବହକେ ନଜର୍ ନା ଲାଗେ, କହେସନ୍ ହେନ୍ତା ମୋର୍ ମାକେ ନଜର୍ ନା ଲାଗୁ, ହେନ୍ତା ସୁନ୍ଦର ଦିଶୁଥିଲା, ବହୁତ ବଢ଼ିଆ ଦିଶୁଥିଲା। ଆଉ ଦେଖୁନ୍, ତାହାକେ ପୁରା ଫବିଥିସି ସବୁ ଜିନିଷ୍। ଆଉ ସାଙ୍ଗେ ସାଙ୍ଗେ ବରାତି ଗାଡ଼ି ଠାଡ଼ ହେଇଗଲାନ, ଆଉ ଡେକୋରେସନ୍ ବି ସାଦା ସିମ୍ପଲ୍ ବହୁତ ହି ସୁନ୍ଦର ଲାଗୁଥିଲା। ତ ଏଇଟା ବାହାରି ପଡ଼ଲେନ ଡାଇରେକ୍ଟ ବରାତି। ଆଉ ଏଇଟା ହଉଛେ ତାର ଦାଦାଜୀ, ଯେନ୍ଟା କି ସବୁ ପୂଜା ପାଠ ତାମାନେ କରୁଛନ୍, ବେଲେ କେନ୍ତା ଆମେ ବିଦା କରୁଛୁଁ ଯେ ଆପଣମାନେ ଦେଖୁନ୍। ଆଉ ଇଟା ବରାତି ଗାଡ଼ିଟା ବାହାରି ପଡ଼ଲାନ। ହଁ, ସେଥି ଆମେ ନାଇଁ ବସିନ, ସେ ଭାଇ ବସଲା ଆଉ ତାର୍ ସାଙ୍ଗେ ଯେନ୍ ଢେଣା ମାନେ ହେଇଥିଲେ ସେମାନେ ବସଲେ, ମାନେ କି ମୋର୍ ହଜବେଣ୍ଡ ତ ନା ଆସି, ପୁନମର ହଜବେଣ୍ଡ ଥିଲେ ତାକର୍ ସାଙ୍ଗେ। ଆମେ ଲେଡ଼ିଜ୍ ମାନେ ଗୁଟେ ଗାଡ଼ି ଥି ବସିଗଲୁ ଆଉ ସେନ୍କେ ପଲେଇ ଗଲୁ। ଆଉ ଇଟା ନାସ୍ତା ଚାଲିଛେ ଦେଖୁନ୍, ପହଞ୍ଚି ଗଲୁ ନା ଇଟା। ଆଉ ଆମକୁ ନାସ୍ତା ଏନ୍ତା ମିଲିଛେ, ଲକଡାଉନ୍ ବାଲା ଶାଦି, ଲକଡାଉନ୍ ବାଲା ନାସ୍ତା, ଲକଡାଉନ୍ ବାଲା ଖାନା, ସବୁ ଲକଡାଉନ୍ ବାଲା ଏ। ଯେନ୍ତେ କି, କାଁ କହେସନ୍, ମିନିମମ୍ ଲୋକ୍ ଥିଲେ ଆଉ ସେଥି ପରମିସନ୍ ବହୁତ କମ୍ ଲୋକର୍ ଲାଗି ଥିଲା, ତ ହେଥିର୍ ଲାଗି ଆଉ ବହୁତ ଜାଦା ଲୋକ୍ ନା ଯାଇ, ଆମେ ବୁଢ଼ା ବୁଢ଼ା ମାନେ କେତେଟା ଯାଇଥିଲେ ଆଉ ଆମେ ଛୁଆ ମାନେ ହିଁ ଯାଇଥିଲୁ। ବାକି ଘରେ ନଥିଲେ, ଯେତ୍କି ଯିବାର୍ କଥା ହେତ୍କି ଯାଇ ନା ଥାଇ। ଖାଲି ଦେଖୁନ୍, ଏସବ୍ ଚାଲିଛେ ସୁଟିଂ ଫୁଟିଂ ଆଉ କ୍ୟାମେରା ସେମେରା ସବୁ ଲାଗି ପଡ଼ିଛେ। ଆଉ ଯେନ୍ ନାସ୍ତା ଆମେ କଲୁ କିନି, ହେଟା ମୋର୍ ବଡ଼୍ ମାମା ଘର୍ ହି ଏ। ଆଉ ଦେଖୁନ୍, ସବୁ ଭାଇ ବ୍ଲେଜର୍ ଥି ଥିଲେ ଏମାନେ, ଆଉ ଅନୟ ବି ବ୍ଲେଜର୍ ଥି ଥିଲା। ତାର୍ ବର୍ଥଡେ ଥିଲା ଆଖିର୍ ନା, ହେଥିର୍ ଲାଗି କେ। ଆଉ ଇ ତାହାର୍ ଶାଶ୍ ସାଇଡ୍ରେ ନା, ବଜା ଗଜା କିଛି ବି ଏଲାଉ ନା ଥିଲା, ତ ପୁରା ସୁନସାନ୍ ବାଗିର୍ ଲାଗୁଥିଲା। ଫିର୍ ବି ସବୁ ସେଲିବ୍ରେସନ୍ ଯେନ୍ଟା ତ କରବାର୍ କଥା ନା, ସେଟା ତ ଯେନ୍ତା ହେଲେ କରବେ, ଆଉ କରଲେ ବି। ତ ହେଥିର୍ ଲାଗି ମୁଇଁ ଭଏସ୍ ଓଭର୍ ମାନେ ଦଉଛେଁ। କିଛି ବି ମାନେ ସାଉଣ୍ଡ ନା ହେଲା, ସାଉଣ୍ଡ ଫାଉଣ୍ଡ କିଛି ବି ନା ଥି, ସବୁ କଥାବାର୍ତ୍ତା ନ ଶୁନଉଥିଲା ଉଲ୍ଟା ପୁଲ୍ଟା, ଯେନ୍ଟା ବି ଯେନ୍ କଥାବାର୍ତ୍ତା ଲାଗୁଥିଲେ ହେ ସବୁ ହି। ଆଉ ଇ ସବୁ ନା, ମୋର୍ ଭାଇର ଶାଶ୍ ଘରଟା ମୋର୍ ମାମା ଘର୍ ନେ ହିଁ ହେଇଛେ, ଗୁଟେ ଗାଁ ଏ, ବାକି ଟୁକେଲ୍ ଅଲଗା ଜାଗାରେ। ତ ତାହାର୍ ମାମା ଘରର୍ ତ ଯେନ୍ତା ମାମା ଘରର୍ ଯେତେ ବି ଥିବେ ତାକର୍ ଭାଇ ବହେନ୍ ମାନେ, ପୁରା ଗାଁ ହିଁ ମାମା ଘର୍ ଥିସି। ମାମା ଘର୍ ଗୁଟେ ନାଇଁ, ପୁରା ଗାଁ ଗୁଟେ ମାମା ହେଇଯାଏସି, ମାମି ହେଇଯାଏସନ୍। ତ ତାହାର୍ ଶାଶ୍ କେ ବି ମାମି କହେସୁଁ ଆମେ, ଆଉ ତାମାନେ ବି କହେସି। ତ ଏଛେନ୍ ମାମି ନୁ ମା ହେଇଗଲାନ ବି। ତ ହେଥିର୍ ଲାଗି ମୁଇଁ, କାଁ କହେମି, ଭଏସ୍ ଓଭର୍ ଥି ବହୁତ ସାରା କିଛି କହି ଦଉଛେଁ। ଆଉ ଆପଣମାନେ ତାର୍ ଶାଦି ଥି ବି ମୋର୍ ମାମା ମାମି ମାନକେ ହିଁ ଦେଖିବେ। ଆମର୍ ଯେନ୍ ଅଛେ ବହୁ, ମତଲବ ବହୁରିଆ, ତାହାର୍ ବାପା ନାଇନ, ତ ମାମା ଘରେ ହିଁ ସବୁ ହସ୍ତବନ୍ଧନ କାଁକାଡ଼ ଯେତେ ବି ହେସି, ସବୁ ମା ବାପର ଫର୍ଜ, ସେଟା ସବୁ ମାମା ମାନେ ହିଁ କଲେ। ଆଉ ଇଟା ଚାଲିଛେ ବିନକି ଖେଲା କହେସନ୍, ଦେଖୁନ୍, ଯେନ୍ତିକି ଚାଉଲ୍ ଥି ମାର୍ ଲଢ଼େଇ ହେସି। ଆଉ ଇଟା ମାରାମୁରି ହେସନ୍, ଲେକିନ୍ ତଲେ ନ ପକେଇ ଦଉଛନ୍। ଆଉ ସବୁ ବସ୍ ନେଗ୍ ଏ ଇଟା, କେନ୍ତା କେନ୍ତା ନେଗ୍ କରସନ୍। ଆଉ ଏଛେନ୍ ବିନକି ଖେଲା ସରଲା ପରେ ଡୁମେର୍ ବିହା ହେବା। ଆମର୍ କାଷ୍ଟରେ ହେନ୍ତା ନ ହେସି। ପହେଲା ମତଲବ ଲଡ଼କି ସାଙ୍ଗେ ଶାଦି କରବାର୍ ଆଗନୁ ଡୁମେର୍ ଗଛ୍, ଡୁମେର୍ ଡାଲ୍ ସାଙ୍ଗେ ବିହା ହେସି। ଡାଲ୍ ସାଙ୍ଗେ ବିହା ହେସନ୍ ପିଲାମାନେ, ଆଉ ତାର୍ ପରେ ଯାଇକରି ସେ ଲଡ଼କି ସାଙ୍ଗେ ବିହା ହେସନ୍, ଶାଦି କରସନ୍। ନାହେଲେ କହେସନ୍ କି ମତଲବ୍ ଡୁମେ ଡାଲ୍ ସାଙ୍ଗେ ବିହା ନାଇଁ ହେଲେ ଲଡ଼କି ପରେ ବହୁତ ମତଲବ୍ ମରି ଯାଏସି, ହେନ୍ତା କହିକରି କହେସନ୍, ହେନ୍ତା କହେସନ୍। ବାକି କେନ୍ତା କାଁଡେ ଆମେ ତ ଜାନିନି। ତ ବାନ୍ଧି ଦେଇଥିସନ୍ ଲଡ଼କାକେ ପୁରା ମତଲବ୍ ଧାଗା ଥି ଆଉ ଫେରା ନେସନ୍, ହେନ୍ତା ସବୁ ହେସି। ଆଉ ଦେଖୁନ୍, ତାର୍ ପରେ ତାହାକେ ଡୁମେର୍ ବିହା ବସେଇ ଦେଲୁ ଆଉ ଆମେ ଖାନା ଖାଇ ବାହାରି ଗଲୁ। ଆଉ ବହୁତ ସାରା ଡିସେସ୍ ହେଇଥିଲା ଆଉ ବହୁତ ବଢ଼ିଆ ବି ବନିଥିଲା। ଆଉ ମୁଇଁ ରାତି ଇଟା ଭଏସ୍ ଓଭର୍ ଦେଇ ଦଉଛେଁ, କାଏଁଜର୍ କି କାଏଲ୍ ଯେନ୍ତା ଲେଟ୍ ହେଲା ନା ବ୍ଲଗିଂ ଯିବାର୍ ଲାଗି, ହେନ୍ତା ଲେଟ୍ ହେଇଯାଏସି, ତ ହେଥିର୍ ଲାଗି ତାର ରାତି ହିଁ ଏଡିଟିଂ ସେଡିଟିଂ ସବୁ କରବାର୍ ଲାଗୁଛେ। ଆଉ ଆମେ ଦୁଇ ବହେନ୍ ଯାଇଥିଲୁ, ଆମେ ଦୁଇ ବହେନ୍ ମଡ଼ବା ତଲେ ବସିଥିଲୁ, ବାକି ଯେନ୍ ଦୁଇ ଜଣ ଥିଲେ, ତାହାର୍ ବହେନ୍, ତାହାର୍ ନାନା ମାନେ, ସେମାନେ ଅନ୍ଦର୍ ସାଇଡ଼୍ରେ ବସିଥିଲେ। ଥଣ୍ଡା ଠୁଣ୍ଡି ହେଇଯିବା କହିଲେ, କାଣା କହିଲେ ଯେ ଗୁତେକେ ନାଇଁ ଆସ୍ଲେ ନ। ଆଉ ଆମେ ଆମର୍ ଭାଇକେ ଥୁଡ଼େ ନ ଛାଡ଼ମୁ କେଁ? ଆଉ ଅସଲ୍ ବାତ୍ ମାମା ଘରେ ନା ଆମର୍, ତ ଏନ୍ତା କିଛି ଅଚିହ୍ନା ନା ଲାଗୁଥି, ସବୁ ଗୁତି ମାମା ମାମୀକେ ହିଁ ଦେଖବ ଆଉ ଏନ୍ତା ଏନ୍ଜୟ କରବ। ତ ଇଟା ଦେଖୁନ୍, ଡୁମେର୍ ବିହା ସରଲା ପରେ ଗୁଟେ ଆଉ କାଁ ପୂଜା ହେସି, ଯେନ୍ତା କି ଲଡ଼କିକେ ଅଲଗ୍ ପୂଜା କରାସନ୍, ଲଡ଼କାକେ ଅଲଗ୍। ତ ଲଡ଼କାର ପୂଜା ସରଲାନ, ତାର୍ ପରେ ଲଡ଼କିର ପୂଜା, ଯେନ୍ଥି ଟୁକେଲ୍ ପିଲାକେ ନାଇଁ ଦେଖେ, ତ ହେଥିର୍ ଲାଗି ଛତା ଓଢ଼େଇକରି ତାହାକେ ଉଧେଇ ଦେଇଥିଲେ, ଉଧା କରିଦେଇଥିଲେ। ଆଉ ଇଟା ଦେଖୁନ୍, ହସ୍ତବନ୍ଧନ ବି ସରିଗଲା, ମୋର୍ ଛୋଟ୍ ମାମା ମାମୀ ହିଁ ହାତ୍ ଧରାଲେ ତାହାକେ। ଆଉ ଦେଖୁନ୍, ଇଟା ଗୋଡ଼୍ ଧୁଆ ଚଲିଛେ, ଏଇଗୁତି ମୋର୍ ସୁଟିଂ ଚାଲିଛେ। ଆଉ ଏମାନେ ହିଁ ଆନ୍ ତାର୍ ମା ବାପା, ତାର୍ ପାପା, ଯେନ୍ ଆମର୍ ବବଲି ଅଛେ, ତାହାର୍ ପାପା ପରେ ମୋର୍ ମାମା ସାଙ୍ଗେ କାମ୍ କରୁଥିଲେ ଆଉ ତାଙ୍କର୍ ହେନ୍ତା କିଛି ପ୍ରୋବ୍ଲେମ୍ ଲାଗି ଡେଥ୍ ହେଇଗଲା। ତ ତାର୍ ବିହା ମୁଇଁ କର୍ମି କହିକରି କହିଥିଲେ କେଁ। ତ ଆମେ ତ ନାଇଁ ଜାନି, ସବୁ ଜିନିଷ୍କେ ଥୁଡ଼େ ନାଇଁ ଜାନ୍ମୁ କେଁ? ତ ହେଥିର୍ ଲାଗି ମାମା ହିଁ କଲେ। ଆଉ ଦେଖୁନ୍, ଇଟା ହାଏ ବାଏ କରୁଛନ୍ ସଭେ। ଆଉ ରାତି ବିହା ଥିଲା, ଲେକିନ୍ ଜଲ୍ଦି ଉସରାବାର୍ ଥିଲା, ମଙ୍ଗଳବାର୍ ହେଇଯିବା କହିକରି ଜଲ୍ଦି ଜଲ୍ଦି ଉସରଉଥିଲୁ, ଲେକିନ୍ ଫିର୍ ବି ନା ହେଇପାରଲା ଜଲ୍ଦି ଖତମ୍। ତ ଛୁଆମାନେ ବି ନା, ହଁ, ନାଇଁ ଆୟାନ୍ସ, ଇମାନେ ବି ପୁରା ଜାଗୁଥିଲେ। ବଡ଼ ଇ ଛୁଆମାନଙ୍କୁ ତ ଇମେ ଛୁଆମାନେ, ଲେକିନ୍ ମାନେ ଆୟାନ୍ସ ଇମାନେ ବି ପୁରା ବିହା ଖତମ୍ ହେବାର୍ ତକ୍ ନା ଶୁଇଲେ। ଇକଠା ଗାଡ଼ି ଥି ଯେତେବେଲେ ରିଟର୍ନ ହେଲୁ, ଗାଡ଼ି ଥି ବସ୍ଲୁ, ହେତେବେଲେ ଯାଇକରି ନା ଶୁଇଲେ। ଆଉ ଦେଖୁନ୍, ଇଟା ହଉଛେ ଶଲା ବିଧା, ଯେନ୍ଟା କହେସନ୍, ହାତ୍ ଯେନ୍ ହସ୍ତବନ୍ଧନ ଥି ରସି ବାନ୍ଧିଥିସନ୍, ସେଟା ହିଟାବାର୍ ଥିସି, ଆଉ ସେ ଭାଇଟା ନ ହିଟାସି। ତ ଏଇଟା ଶଲା ବିଧା କହେସନ୍, ଯେନ୍ଟା କି ଧୁମକା ମାରସନ୍, ଲେକିନ୍ ଏଛିନି ଆଉ ସେ ନିୟମ ନାଇନ। ବସ୍ ଛିକରି ଜୁହାର୍ କରିଦେବାରେ ହେନ୍ତା ଚଲିଛେ। ଆଉ ଦେଖବେ, ଏଛେନ୍ ହିଟେଇ ଦେବେ। ଇ ହସ୍ତବନ୍ଧନ ସୁରତା କଲେ, ନିଜରଟା ସୁରତା କଲେ ବହୁତ କାନ୍ଦି ଲାଗ୍ସି ନା। ଆଉ ଗୁଟେ ଘର୍ ଛାଡ଼ିକିରି ଗୁଟେ ଘର୍କେ ଯିବ, କେନ୍ତା ଆଡ଼ଜଷ୍ଟ ହେଇପାରବ ନା ହେଇପାରବ, କେନ୍ତା ଚଲିପାରବ, କିଛି କହେବେ କେଁ, ହେନ୍ତା ନ ଲାଗୁଥିସି। ତ ଫେର୍ ଇତାକର୍ ସରଲା ପରେ ଆଉ କିଏ କିଏ କିଛି କିଛି, ମାନେ ଆଉ ହାତ୍ ଧରାବ କେଁ, ମତଲବ୍ ଛିବ କେଁ, ଗୋଡ଼୍ ଧୁଇବ କେଁ କହିକିରି କହିଲେ ବେଲେ କିହେ ନାନ କହିକିରି କହିଲେ। ଫିର୍ ପଛେକା ବଡ଼୍ ମାମା ବି ଆସିଗଲେ, ଆଉ ଆମେ ବି ଧୁଇମୁ କହିଲେ, ଏମାନେ ବି ଧୁଇଲେ। ଇଟା ନା ଧୋଉଛନ୍ ଗୋଡ଼୍, କାଁ କହେସନ୍ ଯେ ନା, ଏତ୍କି ଆଲସ୍ ଥକା ଲାଗି ଯାଉଛେ ଯେ ବହୁତ୍ ସାରା ହାଇ ମାନେ ଆସୁଛେ, ଆଉ ଆବାଜ୍ ତ ପୁରା ଚେଞ୍ଜ ହେଇଯାଇଛେ ମୋର୍। କେତେ ଦିନେ ଛାଡ଼ବା ଯେ, ବହୁତ୍ ଦିନ୍ ବାଦ୍ ଏନ୍ତା ହେସି, ଆଉ ହେଇଗଲେ ନା ବହୁତ୍ ଦିନ୍ ତକ୍ ରହିଯାଏସି ଏନ୍ତା ଆବାଜ୍ଟା। ତ ଲୋକ୍ କାଁ କହୁଥିବେ, କେତେ ଟଡ଼େଇଥିବା କହିକିରି କହୁଥିବେ ନା। ତ ଆପଣମାନେ ଦେଖୁଛନ୍ ଭିଡିଓକେ, ମୁଇଁ କାଁ କାଁଟା କରିଛେଁ, କାଁ କାଁଟା ନା କରିଛେଁ, ଆଉ ସବୁ ଜିନିଷ୍ କ୍ୟାପଚର୍ କରି ନାଇଁ ବି ପାରଲି ମୁଇଁ। ଆଉ କେତେ କାହାକେ ମୋବାଇଲ୍ ଧରିକିରି ଇଏ କରୁଥିବ, ଟ୍ରାଇପଡ଼୍ ଥି ଫସାବ ବୋଇଲେ ତ ଡର୍ ଲାଗୁଥିସି ନା କି କେନ୍ତା ହେଇଯିବା, କେନ୍ତା ତ ନାଇଁ ହୁଏ। ଛୁଆମାନେ ଟିକେ ବଦମାସି କରିଦେସନ୍, ହେଥିଲାଗି ଡର୍ ଲାଗ୍ସି। ସବୁ ଛୁଆକେ କେତେ ହେଲେ ସମ୍ଭଲି ପାରବ? କହନ୍ତି ଶୁଣ ତୁମେ ହେ ଶ୍ରୀରାମ। ବିବାହ କାଳେ କନ୍ୟା ଗୋଟେ କରୁଛି ପ୍ରଦାନ। ଅଳପ ବୟସ ତୁମେ ସ୍ୱଭାବେ ବାଳକ। ବିବାହ କାଳେ ଶିକ୍ଷା ଦେଉ ଯୋଡ଼ାଏ ବୃଦ୍ଧେକ। ତାର୍ ପରେ ଯେନ୍ ଗାଏସନ୍ ଗାନା, ମତଲବ୍ ଗୀତ୍ କେ ଯେନ୍ ଗାଏସନ୍, ହେଟା ଗାଏଲେ ସେ ମତଲବ୍ ଫେରାର ନିୟମ ମାନେ ଆଉ ସାତଟା ନିୟମ ଶାଦୀ ଥି କାଁ କାଁଟା ହେସି କହିକିରି। ଆଉ ତାର୍ ପରେ ଇଟା ସମଧି ଭେଟ୍ ହେଲେ, ତାହାର୍ ପାପା ମାନେ ନ, ତ ହେଥିର୍ଲାଗି ତାହାର୍ ଦାଦା ଯିଏ ଅଛନ୍ ଆଉ ଭାଇର ବି ଦାଦା ଯିଏ ଅଛନ୍, ତ ସେମାନେ ଦୁଇ ଜଣ ସମଧି ଭେଟ୍ ହେଇଗଲେ। ଏନ୍ତା ହେଇଯାଉ କହିକିରି କହିଲେ ବେଲେ ହଁ କହିଲେ। ଆଉ ଦେଖୁନ୍, ତାର୍ ପରେ ବରମାଲା ଲାଗି ତୟାର୍ ହେଇଗଲେ। ଆଉ ମୁଇଁ ମିଠା ଖୋଜି ଯାଇଥିଲି ଏତ୍କି ବେଲେ ଯେ ବିଲକୁଲ୍ ବି ମତେ ମିଲୁ ନା ଥାଇ। ଅଚାନକ୍ ସେ କେନ୍କେ ଯିବ ବେଲେ କାଏଁଟା ହେଲେ ମିଲବା, ଫିର୍ ମିଲଲା। ଆଉ ତାର୍ ପରେ ସିନ୍ଦୁରର ରସମ୍ ବି ହେଲା। ଆଉ ଏନ୍ତା ଜୁହାର୍ କର୍, ସେନ୍ତା ଜୁହାର୍ କର୍ କହିଲେ। ଲଡ଼କି ଥିବ ବେଲେ କିଛି ଜାନି ବି ନାଇଁ ହୁଏ କାହାକେ କେନ୍ତା ଜୁହାର୍ କରବାରେ, କେତେବେଲେ କେନ୍ତା ଜୁହାର୍ କରବାରେ କହିକିରି। ଆଉ ଇଥି ବି ରସମ୍ ଥିସି କି ମୁଇଁ ମାଘ ଭରି ନା ଦିଏଁ, ମତେ କିଛି ଗିଫ୍ଟ ନା ଦେବ ବେଲେ କହିକିରି। ତ ହେ ଛାପକି ଥିଲା ମାଘକେ ତାର୍, ଲେକିନ୍ ସେଟା ବତେଇ ନା ପାରଲି ମୁଇଁ। ଆଉ ତାର୍ ପରେ ମଙ୍ଗଳସୂତ୍ର ତାହାକେ ଗିଫ୍ଟ ଥି ମିଲଲା। ଆଉ ତାର୍ ପରେ ଦେଖୁନ୍, ଇଟା ତାହାର୍ ଭୈୟା ଏ ୟୋଗେଶର, ଯେନ୍ଟା କି ମୋର୍ ଢଙ୍କ ହଉଛି, ଯେ ଯେତ୍କି ଦିନ୍ ସେ ବଡ଼୍ ହେଇକରି ଅଛନ୍, ତ ସବୁବେଲେ ତାହାକେ ଦେଖିଲେ ବାଟ୍ ଛାଡ଼ବେ। ଆଉ ତାହାକୁ ଦେଖିଲେ ମୁଡ଼େ ଉଣ୍ଡା ଦେବେ ସବୁବେଲେ। ହେନ୍ତା ହେସି ଆଉ ଦୂରେ ଦୂରେ ରହେବେ, ଯେହେଟା କି ଦେଢ଼ ଶଶୁର କହେସନ୍, ମାନେ 1.5 ହାତ ଦୁରିଆରେ ହିଁ ହମେଶା ଥିବେ। ହେନ୍ତା ଚଲି ଆସିଛେ ପୂର୍ବଜନୁ କଥାବାର୍ତ୍ତା। ତ ଇଟା ଯେନ୍ ଦହେଜ୍ କାଁ କାଟା ଟିକସନ୍ କହେସନ୍, ତ ଚାଉଲ୍ ଟିକେ ଟିକେ ଦେଇକିରି ଫେର୍ କାଁ କାଟା ହେନ୍ତା ଦେସନ୍। ତ ହେସବୁ ଚାଲିଛେ ରସମ୍ ମାନେ। ଆଉ ଇଟା ବିହା ପୁରା ସରିଗଲାନ, କମ୍ପ୍ଲିଟ୍ ହେଇଗଲାନ, ତ ହେଥିର୍ଲାଗି ଟିକା ଟୁକି କରୁଛନ୍। ଆଉ ଇଟା ଜୁତା ଲାଗି ଲଢ଼େଇ ଚାଲିଛେ। ଆଉ କାଁ କରିଛନ୍, ସେମାନଙ୍କୁ ଜୁତା ଲୁକାବାର୍ ଥିଲା, ତ ସେ ଛୁଆମାନେ ଗୁଟେ ନ ଜୁତା ପାଇଲେ, ସେକେଣ୍ଡ ଜୁତାକେ ମୋର୍ ଭାଇମାନେ ମାନେ ଲୁକେଇ ଦେଲେ, ଛୋଟ୍ ଛୋଟ୍ ମାନେ। ଆଜକାଲ୍ ସଭେ ବଦମାସ୍ ଅଛନ୍ ତ ହେଥିର୍ ଲାଗି। ତ ଏମାନେ ପଇସା ମାଗୁଛନ୍, ତ ଏମାନେ କହୁଛନ୍ କି ପହଲେ ଜୁତା ଦିଅ, ତାର୍ ପରେ ପଇସା ଦେମୁ। ସେମାନେ କହୁଛନ୍ କି ପହଲେ ପଇସା ଦିଅ, ତାର୍ ପରେ ଜୁତା ଦେମୁ କହିକିରି। ଇଟା हम आपके हैं कौन ବାଲା ସିନ୍ ଚାଲିଛେ। ତ ମହାରାଜ କହେଲେ କି ଜୁତା ଜୁତି ଧରିକିରି ତୁମେ ମଡ଼ବା ତଲକେ ନାଇଁ ଆସ, ତୁମେ ଯ ସେ ଗୁତି, ଆଉ ତୁମର୍ ନିପଟାରା ତୁମେ ସେ ଗୁତି ନ କରବ, ଚାଲ ଚାଲ ଉଠ ଇନୁ କହିକିରି କହେଲେ। ତ ଏମାନଙ୍କୁ ଆଉ ଏଇଟା ବିହା ସରଲା ନ କି ନାଇଁ, ବିହାର ଯେତେ ମନ୍ତ୍ର ତନ୍ତ୍ର ଯେନ୍ ବି ଅଛେ ସବୁ ସରଲାନ। ତ ଏଇଟା ତାକର୍ ଦେବତା ଧାମୀକେ ଆଉ ଜୁହାର କରି ଯିବେ। ଏଇଟା ବାହ୍ମଣକେ ଦକ୍ଷିଣା ଦଉଛନ୍ କେତେ କେତେ ଯେ, ବିହା ଦକ୍ଷିଣା। ଏଇଟା ଦକ୍ଷିଣା ଦେଇ ସାରଲେ ଆଉ ଯାଉଛନ୍ ତାକର୍ ଇ ଘରକେ, ଜୁହାର କରି ଦେବତା ଘରକେ। ଆଉ ଦେଖୁନ୍, ଏଟା ଜୁହାର ଜୁରି କରି ସାରଲେ ସେ ଭିତରକେ ନା ଯାଇକି, ବହୁତ ଭିଡ଼ ଥିଲେ ନା, ହେଥିର୍ ଲାଗି ନା ଯାଇନ ମୁଇଁ। ଆଉ ଘିଚା ପୁତକା ଯେନ୍ତା ସକୁଛନ୍ ହେନ୍ତା ଚାଲିଛେ। ଏମାନଙ୍କର ଧୁମ୍ ଧଡ଼ାକା ଲଢ଼େଇ ଚାଲିଥିଲାନ ଦୁହି ସାଇଡ଼୍‌ର, ପିଲା ଘର ସାଇଡ଼୍‌ର, ଟୁକେଲ୍ ଘର ସାଇଡ଼୍‌ର। ଆଉ ଦେଖୁନ୍, ଏଇଟା ଜୁତା ଫୁତା ବି ପିନ୍ଧେଇକି କହୁଛନ୍ ମତେ। ମୋର୍ନୁ ହିଁ ଛାଡ଼ି ଦେଇଥିଲେ ପଛେକା ଲାଷ୍ଟ ଟାଇମ୍‌ରେ ଜୁତାକେ, କାଁଜର୍ କି ଦିଦି ଆଏ, ତ ମୁଇଁ ତ ଦୁହି ଗୁତିର୍ ଦିଦି ଆଏ ନା, ତ ମତେ କିଏ କିଛି ନାଇଁ କହନ୍ ହେଥିର୍ ଲାଗି। ତ ମୁଇଁ ତାର୍ ଭାଇକେ କହେଲି, ଭାଇ, ତୁଇ ଜୁତା ପହନାଇ ଦେ ମୋ ଓଜାକେ, ତାର୍ ପରେ ମୁଇଁ ତତେ ଜୁତା ଦେଇଦେମି କହିକିରି। ତ ବାର୍ ବାର୍ ସେ ଛୁଆଟା ମତେ ମାଗୁଥିଲା କି ଦିଦି ଜୁତା ଦିଅ, ଦିଦି ଜୁତାକେ ଆଗ ଦିଅ କହିକିରି। ତ ହଁ, ହଁ କହେଲି। ମୋଜା ପାଇଁ ନାଇଁ ସକଲା କି ବାହାର କରିଦେଲି। ସଭେ ଭାବୁଥିବେ କି ଦିଦି ଜୁତା ଲୁକେଇଥିଲା କହିକିରି, ଲେକିନ୍ ମୁଇଁ ନା ଲୁକେଇ, ଲାଷ୍ଟ ଟାଇମ୍‌ରେ ମତେ ମିଲଲା ସେ ଜୁତାଟା। ଲାଷ୍ଟ ଟାଇମ୍‌ରେ ମତେ ଦେଲେ, କାଁଜର୍ କି ଏମାନେ ବି ଜାନୁଥିଲେ କି ଯଦି ଦିଦିକେ ଦେଇଦେମୁ ଜୁତା, ତ ସେମାନେ ଆସିକିରି ନେଇଯିବେ କହିକିରି। ତ ଆମର୍ ନିଜର୍ ସାଇଡ଼୍‌ର ମାନେ ବି ନାଇଁ ଦେଲେ ଆମକୁ। ଆଉ ଇଟା କନ୍ୟା ବିଦାୟ ବି ହେଇଗଲାନ। ବହୁତ ଜଲ୍ଦି କନ୍ୟା ବିଦାୟ ହେଇଗଲା, ଶାଦି ବି ଖତମ୍ ହେଇଗଲା। ଇ ବ୍ୟାଣ୍ଡ ବାଜା ମସ୍ତି ନା ଚଲଲା ନା, ଇ ଗୁତି ଏନ୍ଜୟ, ଫୁଲ୍ ଏନ୍ଜୟ କରି ନା ପାରଲୁ। ଯେତ୍କି ଏନ୍ଜୟ ଆମେ ମୋର୍ ମାଉସୀ ଘର୍ ଗାଁ, ବଡ଼ ଗାଁ ଥି, କରିଛୁ। ମୋର୍ ମଉସୀ ଘର୍ ଗାଁ ନାମ ଏ ବଡ଼ଗାଁ। ହେନୁ ଯେତ୍କି ଏନ୍ଜୟ କରିଛୁ, ଯେତେ ମସ୍ତି କରିଛୁ, ଆପଣମାନେ ତ ଦେଖିଛନ୍, ଆମର୍ ସାଙ୍ଗେ ସାମିଲ୍ ହେଇଛନ୍। ତ ହେତ୍କି ଏନ୍ଜୟ ନୁ କରି ନା ପାରଲୁ। କେତେ ସାରା ଡାନ୍ସ କରିଥିତୁ, ବରାତି ଡାନ୍ସ କରିଥିତୁ, ସେନ୍କେ ଯାଇଥିତୁ, ଇନ୍କେ ଆସିଥିତୁ, ଏନ୍ତା ହେଇଥିତା, ଲେକିନ୍ ନାଇଁ ହେଲା। ତ କାଁ କର୍ମା, ଆଉ ଯେନ୍ତା ସିଚୁଏସନ୍ ଥି ହେନ୍ତା ହ୍ୟାଣ୍ଡେଲ୍ କରିକେ ଲାଗ୍ସି। ଆଉ ଦେଖୁନ୍, ଇଟା ଆମେ ବାହାର୍ କର୍ଲୁ ନ ଘର୍ ଯିବାର୍ ଲାଗି। ଆଉ ମଙ୍ଗଳବାର ହେଇଯାଇଥିଲା ନ, 12 ଉପରେ ହେଇଯାଇଥିଲା ନ। ଇମାନେ 2 ବଜେ ଆସ୍ଲେ, 2 ବଜେ ଆମେ ଘର୍ ପହଞ୍ଚିଲୁ। ତ 12 ଉପରେ ହେଇଗଲାନ, ବେଲେ ଆମେ ବହୁ ନାଇଁ ଦେଖୁ କହେଲେ ତାହାର୍ ଶାଶ୍ ମାନେ, ମାନେ କି ଯେତେ ଜନ୍ ମୋର୍ ପଡ଼ୋଶୀ ଛନ୍ କି ନି, ମତଲବ୍ ଗାର୍ଲସ୍ ଶିଖିଛନ୍, ସେତ୍କି ସଭେ କିଏ ବି ଆମେ ମଙ୍ଗଳବାର ଦିନେ ନାଇଁ ଦେଖୁଁ କହିକିରି କହେଲେ। ତ ଠିକ୍ ଅଛେ କହେଲେ। ଆଉ ସେଦିନେ ଦିନ ଭର୍ ଇମାନେ ଦେଖା ଦୁଖି ନା ହଇ। ଆଉ ଯେନ୍ତା ସେନ୍ତା କରି ଚଲ୍ଲା। ଆଉ ବୁଧବାର ଦିନେ ସକାଲୁ ସକାଲୁ ଆମକୁ ଘର୍ ଆସ୍ବାର୍ ଥିଲା, ମାନେ କି ସରିଆ। ତ ସକାଲୁ ସକାଲୁ ମାଉସୀକେ ଜୁହାର୍ କଲା, ମୁଇଁ ବତାଲି କି ଜୁହାର୍ କରିଦେ କହିକିରି। ତ ତାହାର୍ ଯେନ୍ ବି ମୁହଁ ଦେଖାନି କାଁ କାଁଟା ଗିଫ୍ଟ ମାନେ ବି ଦେଲା ମାଉସୀ। ଆଉ ତାହା ଫେର୍ ସେମାନେ ମିଶଲେ, ଆଉ ତାର୍ ପରେ ଆମେ ପଲେଇ ଆସ୍ଲୁ। ମୋର୍ ଆବାଜ୍ କର୍ମା ନା ସୁଧରି ପାରବାର୍, ତ ସେଥିର୍ଲାଗି ଆଡ଼ଜଷ୍ଟ କରିଥିବେ ଆପଣମାନେ। ଆଉ କାଁ କହେମି, ସେଥି କିଛି ନା କହେଁ, ଆଉ କହେବାର୍ ହିମ୍ମତ୍ ନାଇଁନ। ଲେକିନ୍ ବାଜା ଗାଜା କିଛି ବି ସେଲିବ୍ରେସନ୍ ନା ଥାଇ କିନି, ହେଥିର୍ଲାଗି ମତେ ଭଏସ୍ ଓଭର୍ ଦେବାର୍କେ ହିଁ ପଡ଼ଲା। ଆଉ ସବୁ ସେ ବରାତି ଗାଡ଼ିନୁ ପହେଲେ ଆମେ ଆସିକରି ସବୁ ରଙ୍ଗୋଲି, ଛୋଟେ ରଙ୍ଗୋଲି ହେଲା, ଲେକିନ୍ ସେ ରଙ୍ଗୋଲି ଫଙ୍ଗୋଲି ବି ତିଆର୍ କରିକିରି ଆମେ ଇଟା ଢୁକାଉଛୁଁ। ମୁଇଁ ନା ଢୁକାଲି, ସେ ଦିଦି କହେଲା କି ଆବ୍ ମୁଇଁ ମୋର୍ଟା ଛାଡ଼ଲି, ଆବ୍ ତୁଇ କର୍, ତୋର୍ କାଁ କାଁଟା କରବାର୍ ଅଛେ ଯେ କହେଲା। ବୋଇଲେ ଠିକ୍ ଅଛେ କହେଲି, ଆଉ ଏଟା କରଲି। ଆଉ ଦେଖୁନ୍, ଇଟା ସକାଲ୍ ବି ହେଇଗଲାନ, ରିସେପସନ୍ ପାର୍ଟି ଦେବାର୍ ଥିଲା, ଲେକିନ୍ ପାର୍ଟି ଦେଇ ନା ପାରଲୁ, କିଛି ପ୍ରୋବ୍ଲେମ୍ ହେଇଯାଇଥିଲା। ତ ଫଟୋ ଫଟୋ ଖିଚାଲୁ, ଭୁଜି ଭାତି ଖାଏଲୁ, ହେତ୍କି ନ ହେଲା। ଆଉ ବହୁତ ସାରା ସାମାନ ଆଇଛେ ଦେଖୁନ୍, ତ ସେ ସାମାନ ମାନଙ୍କୁ ବି ମୁଇଁ ଆପଣମାନଙ୍କୁ ଘାଏ ଦେଖେଇ ଦଉଥିଲି, ବସ୍। ଆଉ ତାହା ପାର୍ଟି ଲାଗି ମିତମା ଘରେ ଆସିଥିଲେ ବି, ମାଉସୀ ସାଙ୍ଗେ ବହୁତ ସାରା ଫଟୋ ଅଛେ। ଫଟୋ ମାନଙ୍କର ହାଇଲାଇଟ୍ ଭିଡ଼ିଓ ଆପଣମାନଙ୍କୁ ମୁଇଁ ପଛେ ସେୟାର କରମି। ତ ଠିକ୍ ଅଛେ, ଭିଡ଼ିଓଟା କେନ୍ତା ଲାଗଲା ଯେ କହେବାର୍କେ ବିଲକୁଲ ବି ନାଇଁ ଭୁଲବେ। ବାଏ।